ହାଇ ଦୋସ୍ତ, ଇଟା ହେଲା ଇଭିନିଂ ଟାଇମ୍। ଦେଖ ସନସାଇନ୍‌କେ, ଦେଖ, ଇଟା ହେଲା ସୂର୍ଯ୍ୟ ଅସ୍ତ, କେନ୍ତା ଦିଶୁଛେ, ବହୁତ ବଢ଼ିଆ। ଆଖିରେ ଦେଖିଲେ ଯେତେ ଖୁସି ଲାଗୁଛେ, ମୋବାଇଲରେ ଦେଖିଲେ ଏତେ ଖୁସି ନାଇଁ ଲାଗବା। ଇଟା ହେଲା ଗାର୍ଲସ ହାଇସ୍କୁଲ। ଆଉ ଗୋଟେ ସେଠି ଲୋକମାନେ ଯେନ୍ ନା ଅଛନ୍ ବସ୍ତାରେ, ଇଟା ସେ ରାସ୍ତା। ଏଇ ରାସ୍ତାରେ ଚାଲି ଚାଲି ଯିବୁ, ସାଙ୍ଗମାନେ କଥା ଲାଗି ଲାଗି ଯିବୁ, ଆଉ ମନର କଥା ଯାହା ଥିବା ଫିଲିଂ କରବୁ। ଆଉ ଏଇଟା ହେଲା ଆମର୍ ଏରିଆ ଆଖପାଖ। ଏଇଟା ଗୁଟେ ସାଙ୍ଗ ଆସୁଛେ। ଏଇଟା ହେଲା ଆମ ଅଜୟ ତିର୍କୀ। ଦେଖ, ଚାଲି ଦେଖ, କେତେ ହ୍ୟାଣ୍ଡସମ୍ ପିଲାଟା, କିତନି ହ୍ୟାଣ୍ଡସମ୍ ଟୋକାଟା। ଏଇଟା ହେଲା ଆମର୍ ବନ୍ଦା ମାନେ, ତିନ୍ ବନ୍ଦା, ଆଉ ମୁଇଁ ଗୁଟେ ବନ୍ଦା। ଦେଖ ସେ ବନ୍ଦା, ୟେସ୍। ଏଇଟା ହେଲା NH, Malkangiri ଏରିଆରେ ଅଛୁ। ଏ ରାସ୍ତାରେ ଚାଲବାର୍ ଲାଗି ଯାଉଛୁ। ନେଚର୍ ଭଲ୍ ଅଛେ, କାଏଁ ଯେ ନୀଳଗିରି ଦେଖ, ବହୁତ ବଢ଼ିଆ, ମାଇଣ୍ଡ ବ୍ଲୋଇଂ ଟାଇମ୍। ନିଜର ସାଙ୍ଗେ ସ୍ପେଣ୍ଡ କରବାର୍ ଲାଗି ହେଲେ ସାଙ୍ଗମାନଙ୍କ ସାଙ୍ଗେ ବୁଲବା ପଡୁଛେ, ଗୁଟେ ଖୁସି। ସେଥିର୍ ଲାଗି ତମେମାନେ ବି ଚେଷ୍ଟା କର, ସାଙ୍ଗମାନଙ୍କ ସାଙ୍ଗେ ବୁଲ। ଦେଖ, ଏଇଟା ହେଲା ସେ ଭଲସା, ଏଇଟା ପଥର ତୁଲୁଛନ୍ ଆଉ ଏଇଟାକେ ବିକ୍ରି କରବେ, ଯେନ୍ଟାକି ବିଡ଼ି ବନାଯିବା। ଦେଖିପାରୁଛ, ଆମେ ଚାଲଲା ବାଟେ କାଣା ଦେଖା ମିଲୁଛେ। ଆଉ ଏ ରାସ୍ତାରେ ଆମେ ଚାଲୁଥିମୁ, ଏ ଉପରେ ଏନ୍ତା କେନ୍ଦୁ ଗଛଟେ ଅଛେ, କେନ୍ଦୁ ଖାଇବା ପଡ଼ବା, ବୁଲି ତ ଯାଉଛୁ। ଆମର୍ ପଛାଡ଼େ ଗୋଟେ ବାଇକ୍‌ଟେ ଆଉଛେ, ଆପଣମାନଙ୍କୁ ବି ବାଇକ୍ ଟିକେ ଦେଖାମି। ଆଉ ଭିଡ଼ିଓଟା ଏନେ ବନ୍ଦ କରିଦେମି, କାଏଁ ଯେ ମୁଇଁ ବି ଚାଲବି। ଦେଖ, ଏଇଟା ହେଲା ଆମର evening moment. Okay, bye bye. ଏ ଭିଡ଼ିଓଟା 5 ବରଷ ପରେ ଦେଖମି, କେନ୍ତା ଅଛେ ବୋଲିକରି।